ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ସୁମତି ଆଉ ସୁମତି ଫ୍ୟାମିଲି ବ୍ଲଗ୍ସକେ ଆପଣମାନକୁ ସ୍ୱାଗତ କରୁଛେଁ। ଆର୍ ଆଜି ଆମେ ଗୁଟେ ଯାଉଛୁଁ ପିକନିକ୍, ଫ୍ୟାମିଲି ପିକନିକ୍ରେ ଯାଉଛୁଁ, ଯେନ୍ଟା କି ଆମର୍ ଫ୍ୟାମିଲି ଖାଲି ଯାଉଛୁଁ। ଆଉ ଆଜି ସଣ୍ଡେ, ସେଥିର୍ ଲାଗି ଯାଉଁ କେନ୍ କେନ୍ ଆଡ଼େ ଟିକେ ବୁଲି ଆଏମା ବୋଇଲୁ। ଆଜି ତ ପ୍ରୋଗ୍ରାମ ଅଛେ ଦୁଇ ଜାଗାର, ନାଲିଚୁଆଁ ଯିମା ଆଉ ଗୁଟେ ଯାଇକରି ଆମର୍ ଶ୍ୟାମ ମନ୍ଦିର, ଭଟଲିର ଶ୍ୟାମ ମନ୍ଦିର ଦର୍ଶନ କରି ଆଏମା ବୋଲିକରି ବି ଭାବିଛୁଁ। ଟାଇମ୍ ତ ଅଲରେଡ଼ି 11 ବାଜି ଗଲାନ ଫ୍ରେଣ୍ଡ, ଆର୍ ଆମେ ଏବେ ବାହାରୁଛୁଁ ଜଷ୍ଟ। ଖାନା ବାନା ସବୁ ମୁଇଁ ଘରେ ବନେଇ ଦେଇକି ଧରି କରି ଯାଉଛୁଁ, କାହିଁକି ଗୁଟେ ଫ୍ୟାମିଲି ଯାଉଛୁଁ, ସେଥିର୍ଲାଗି ଘରୁ ଖାନା ବନେଇ କରି ଧରି କରି ଯାଉଛେଁ। ଚାଲୁନ୍, ମୁଇଁ କାଁ କାଣା ଖାନା ବନେଇଛେଁ ଯେ ମୁଇଁ ଆପଣଙ୍କୁ ସେନ୍କେ ପହଞ୍ଚିଲେ ଦେଖଉଛେଁ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଅଙ୍କଲର ଗାଡ଼ି ପହଲା ଷ୍ଟାର୍ଟ ହେଲା। ଚାଲ ପିଲେ, ଆଗକେ ବଢ଼, ବାଏ ବାଏ, ଆମେ ଆଉଛୁ। ଚାଲ ବୁଆ, ହେବେ ନା, ଆଗେ ଆଗେ ପଲାବି ବି, ଆମେ ବି ପଲାସୁଁ ପଛେ ପଛେ। ଚାଲ ବୁଆ, ବସ, ଜଲଦି ଜଲଦି ବସ। ତୁଇ ଫେର୍ କାଣା ଧରିଛୁ? ଜଲଦି। ଦେଖ, ସ୍ନାକ୍ସ କିଛି ଖାଇବା ଲାଗି, ରାସ୍ତାର ଲାଗି କିଛି ସ୍ନାକ୍ସ ବଗେରା ଆମେ ବାଟେ ରଖିଦେଇଛୁ। ଆଉ ଇମାନେ କାଁ କାଣା ଘିନଲେ ଯେ ପଚରାମା। ଏ ବହେନ, କାଁ କାଣା ଘିନଲ ରେ ତମେ? ଦେଖମା। ଆରେ ବାପରେ। ଇସ୍। ଠିକ୍ ଅଛେ, ଚାଲ, ସବକଟା ଲୁଟି ଲୁଟି ଖାଇମି ମୁଇଁ। ନା, ଠିକ୍। ଅଙ୍କଲ ହିଆଡ଼େ ପାନି ପିଉଛନ୍। ସେଟା 300। ଓକେ। ଆରେ ଭାଇ ସାହେବ। ତ ଫ୍ରେଣ୍ଡସ୍, ଆମେ ଆସିକରି ପହଞ୍ଚି ଗଲୁନ ଭଟଲିରେ। ବରଗଡ଼ରୁ 18 କିଲୋମିଟର ପଡ଼ସି ଆମର ଭଟଲି। ଭଟଲିରେ ଶ୍ୟାମ ମନ୍ଦିର ଅଛେ। ଜଷ୍ଟ ଗେଟ୍ର ବାହାରେ ହିଁ ଅଛୁ। ତ ଦେଖୁନ୍, ମୁଇଁ ଆପଣଙ୍କୁ ଗେଟ୍ ଦେଖେଇ ଦଉଛେଁ। ତ ଇଟା ରୋଡର ଜଷ୍ଟ ସାଇଡ୍ରେ ହିଁ ଅଛେ, ଆପଣ ଦେଖିପାରୁଥିବେ, ଇଟା ରୋଡ ହେ, ଆଉ ଇଟା ଶ୍ୟାମ ମନ୍ଦିରର ଗେଟ୍ ହେ। ଆପଣ ଯଦି ସିଆଡ଼ୁ ଆସବେ ବେଲେ ଆପଣଙ୍କର ଲେଫ୍ଟ ସାଇଡ୍ରେ ପଡ଼ବା। ଆଉ ଇଟା ହଉଛେ ଆମର ଭଟଲିର ଯେନ୍ ଶ୍ୟାମ ମନ୍ଦିର, ବହୁତ ବଢ଼ିଆ ଜାଗାଟେ, ବହୁତ ବଢ଼ିଆ ବନା ହେଇଛେ ବୋଲି କହେସନ୍। ମୁଇଁ ବି କେଭେ ନେଇ ଆସିଥାଇ, ଇଟା ଫାର୍ଷ୍ଟ ଟାଇମ୍ ଆସୁଛୁଁ ଆମେ ଟୋଟାଲ ଫ୍ୟାମିଲି ଧରିକରି। ଆଉ ଇଆଡ଼େ କିଛି ଦେଖିପାରୁଥିବ, ଏତେ ବଢ଼ିଆ ଫିଲ୍ଡ ଟାଇପ୍ର ଅଛେ। ଆଉ ସିଆଡ଼େ ଦେଖ, ବାଡ଼ା ଉପରେ ମାକଡ଼ ମାନେ କେନ୍ତା ଦୌଡ଼ୁଛନ୍ ଯେ। ଆରେ ଇଟା ଗୁଟେ ମାକଡ଼। ଆଉ ଏ ଛୁଆ ମାନକେ ବୋଧେ ଅନା ହେଇଛେ ଇଟା, ଅତାବିରା ଇଟା କେନ ଅରବିନ୍ଦର ଛୁଆ ମାନକେ ଇଟା ଅନା ହେଇଛେ ଇନକେ ଦେଖବାର୍ ଲାଗି। ଅରବିନ୍ଦର ପିଲା, ଅତାବିରାର ଅରବିନ୍ଦ। ଆଉ କେନ୍ତା ଲାଗଲା ବୁଲି କରି, ଭଲ୍ ଲାଗଲା କି ମନ୍ଦିର? ହେଁ? ଭଲ୍ ଲାଗଲା? ଓକେ। ହଁ, ଭଲ୍ ଲାଗଲା। ଓକେ। ଓ, ବାଏ ବାଏ କହିଦିଅ, ବାଏ ବାଏ ଟିକେ କହିଦିଅ। ଓକେ। ତ ଦେଖୁନ୍ ଫ୍ରେଣ୍ଡସ୍, ଇନ ଆମର ଫୋର୍ ହ୍ୱିଲର୍, ଟୁ ହ୍ୱିଲର୍ ଯେନ୍ଥି ବି ଆସବେ, ଇ ସାଇଡ଼୍ରେ ରଖିଦେବେ, ପାର୍କିଂର ବଢ଼ିଆ ଏରିଆ ଅଛି। ଆର୍ ଇନୁ ଆମେ ଚାଲତେଲ୍ ଯିମା। ଚାଲତେଲ୍ ଗଲା ପରେ ଲେଫ୍ଟ ସାଇଡ଼୍ରେ ପଡ଼ବା ଆମର ଶ୍ୟାମ ରେସିଡେନ୍ସି, ଯେନ୍ଟା କି ମ୍ୟାରେଜ୍ ପତର୍ କରଲେ ସେନ ରହେବାର୍ ଲାଗି ହୋଟେଲର ବଢ଼ିଆ ସୁବିଧା ଅଛି। ଆଉ ସାମ୍ନାରେ ଦେଖୁନ୍, ପୁରା ସାମ୍ନାରେ ଦେଖୁନ୍, ଆମର ଶ୍ୟାମ ବାବାଙ୍କର ମେନ୍ ଗେଟ୍ ଅଛେ, ମନ୍ଦିରର ମେନ୍ ଗେଟ୍। ତାପରେ ରାଇଟ୍ ସାଇଡ଼୍ରେ ଦେଖୁନ୍, ଏଟା ଆମର୍ ଗାର୍ଡେନ୍ ଅଛେ। ଗାର୍ଡେନ୍ ତ, ଗେଟ୍ ତ ବହୁତ ସୁନ୍ଦର ଲାଗୁଛେ। ଉପରେ ଶ୍ୟାମ ବାବାଙ୍କର ଏଦେ ଧ୍ୱଜା ବି ଲାଗିଛେ। ଆର୍ ଭିତରକେ ତ ବନ୍ଦ କରିଛନ୍ ଫ୍ରେଣ୍ଡସ୍, ଏବେ ତ ଯେଇ ନାଇଁ ଦିଅନ୍। ଆଉ ଦୁଇଟା ଗେଟ୍ ଲାଗିଛେ ଦେଖୁନ୍। ଆଉ ଭିତରେ ତ ବହୁତ ସୁନ୍ଦର ବାହାରୁ ଦିଶୁଛେ, ହେଲେ ଭିତରକେ ତ ଲକ୍ କରିଛନ୍, ଯେଇ ନାଇଁ ଦିଅନ୍। ଆମର ଆଜ୍ଞା ଗଲେ ଆର୍ ବାହାରୁ ଟିକେ ଟିକେ ନଜାରା ଦେଖୁଛନ୍। ଆର୍ ଦେଖୁନ୍, ମୁଇଁ ଟିକେ କ୍ୟାମେରା ବୁଲେଇ ଦଉଛେନ୍ ଆପଣଙ୍କୁ, ଆପଣ ଟିକେ ଭିତରର ନଜାରା ଦେଖିଦଉନ୍। ଦେଖୁନ୍, ଭିତରକେ ଯାଇଥିଲେ ତ ବହୁତ ଭଲ୍ ଲାଗିଥିତା, ହେଲେ ଆମକୁ ଯେଇ ନାଇଁ ଦିଅନ୍, କାଏଁଥିର୍ ଲାଗି ଯେ ଲକ୍ କରିଛନ୍। ତ ଲେଫ୍ଟ ସାଇଡ଼୍ରେ ଆପଣ ଦେଖିପାରୁଥିବେ, ଏଇଟା ଦୁକାନ ମାନେ ଅଛେ, ଯେନ୍ଟା କି ପୂଜା ସାମାନ ବି ମିଲସି, ଚିପ୍ସ, ସ୍ନାକ୍ସ ବଗେରା ସବୁ ଜିନିଷ୍ ମିଲସି। ଆପଣଙ୍କୁ ଯେନ୍ଟା କି କୋଲ୍ଡ ଡ୍ରିଙ୍କସ୍ ଫୋଲ୍ଡ ଡ୍ରିଙ୍କସ୍, ଆଇସ୍କ୍ରିମ୍ ଯାହା ବି ଆପଣଙ୍କୁ ଦରକାର, ଏଠାନେ ଘିନି ପାରବେ। ତ ଦେଖୁନ୍, ଏଇଟା ଗୁଟେ କେଡ଼େ ସୁନ୍ଦର ଗେଟ୍ଟେ ଦିଶୁଛେ। ଆର୍ ଇନ ବିହା ବନ୍ଧନା କରସନ୍ ବାଗିର୍ ଲାଗୁଛେ, ପ୍ରୋଗ୍ରାମ ମାନେ ହେସି ବାଗିର୍ ଲାଗୁଛେ। ଆର୍ ଦେଖୁନ୍, କେତେ ସୁନ୍ଦର ପୁରା ଦିଶୁଛେ। ଆର୍ ଭିତରେ ସଜାସୁଜି କରୁଛନ୍, କାଣା ପ୍ରୋଗ୍ରାମ ଅର୍ଗାନାଇଜ୍ କରିଛନ୍ ବାଗିର୍ ଲାଗୁଛେ। ଆଉ ସେଥିର୍ଲାଗି ଭିତରେ ଭାଇମାନେ ସଜଉଛନ୍। ଦେଖୁନ୍ କେଡ଼େ ବଡ଼ ଏରିଆ ଅଛେ ଯେ। ସିଧା ଆମେ ଯାଉଁ ଇହାଦେ ମନ୍ଦିରର ମେନ୍ ଗେଟ୍ ନିକେ। ଦେଖୁନ୍, ରାଇଟ୍ ସାଇଡ଼୍ରେ ଦେଖବେ ବଏଲେ ଇନ ପିଇବାର୍ ପାଣିର ବି ସୁବିଧା ଅଛେ, ଗୋଡ଼ ହାତ ଧୋଇବାର୍ ଲାଗି ବି ସୁବିଧା ଅଛେ। ଆପଣ ଗୋଡ଼ ହାତ ଧୋଇ ଧୁଆ କରି, ହାତ ମୁହଁ ଧୋଇ କରି ମନ୍ଦିରକେ ଯାଇପାରବେ। ଦେଖୁନ୍, ରାଇଟ୍ ସାଇଡ଼୍ରେ ବି କେତେ ସୁନ୍ଦର ନଜାରା ହେଲା। ଦେଖୁନ୍, ଦେଖିବାର୍ ଲାଗି ମିଲୁଛେ। ମେନ୍ ଗେଟ୍ ତ ଦେଖିଲେ ପୁରା ଖୁସ୍ ଲାଗିଯିବା ନିଜକେ। ଆଉ ଦେଖୁନ୍, ବହୁତ ଭକ୍ତମାନେ ବି ଆସା ଯିବା କରୁଛନ୍। ରୋଡ୍ ନୁ ଦେଖୁନ୍, ଆମର୍ ନିନି ମାନେ ଏଦେ ଚାଲି ଚାଲି କରି ପଲେଇ ଆଇଲେନ। ଦେଖୁନ୍, ଇନ CCTV ବି ଲାଗିଛେ, ଯେନ୍ଟା କି ଆମର୍ ମାନଙ୍କର୍ ଲାଗି ସୁବିଧା ଏ। ତାର୍ ତଲେ ତଲେ ଦେଖୁନ୍, ଫୁଲ୍ ଗାମଲା ଲାଗିଛେ ଆଉ କେତେ ସୁନ୍ଦର ଦିଶୁଛେ। ତାର୍ ଆଗରୁ ମୁଇଁ ଆପଣଙ୍କୁ ଟିକେ ଗେଟ୍ ଭଲ୍ କରି ଦେଖେଇ ଦଉଛେଁ। ତ ଫ୍ରେଣ୍ଡସ୍, ଚାଲୁ ଯିମା ନ ଇହାଦେ ଆମେ ଭିତରକେ। ତ ଆମର୍ ଆରାଧ୍ୟାକେ ଦେଖୁନ୍, ଏଦେ ଗଲା ଆଉ ଘଣ୍ଟି ବଜାବାର୍ ଲାଗି ଡେଗୁଛେ। ଘଣ୍ଟି ଦୁଇ ତିନି ଥର ଡେଗି ଡୁଗା ଦେଖଲା, ହେଲେ ନାଇଁ ପାରଲା ଘଣ୍ଟି ବଜେଇ। ଇ ଜାଗାରେ ଚପଲ ଚୁପଲା ଖୁଲିଦେମା ଆଉ ଚାଲୁନ୍ ଆମେ ଇହାଦେ ଭିତରକେ ଯିମା। ତ ଦେଖୁନ୍ ଫ୍ରେଣ୍ଡସ୍, ଇହାଦେ ଆମେ ପଶିଗଲୁନ ଭିତରକେ। ଦେଖୁନ୍, ଇହାଦେ ଟିକେ ଦୁଇ ଚାରି କଦମ ଚାଲଲା ପରେ ସାଇଡ଼୍ ଦେଖୁନ୍, ଇନ ପ୍ରସାଦ ବଣ୍ଟା ହଉଛେ। ଆର୍ ତାର୍ ଲାଗି କରି ଦେଖୁନ୍, ଏଇଟା ଗୁଟେ ମଣ୍ଡପ ଅଛେ, ମଣ୍ଡପ ଯେନ୍ଟା କି ସଜଉଛନ୍, କାଣା ପୂଜା କରବେ ବୋଧେ, କାଏଁ ପୂଜା କରବେ ବୋଧେ, ସେଥିର୍ ଲାଗି ସଜଉଛନ୍। ଆର୍ ରାଇଟ୍ ସାଇଡ଼୍ରେ ଦେଖୁନ୍, ଏଇଟା ଆମର୍ ସବୁ କିଛି ସୂଚୀ ପତ୍ର ଲେଖା ହେଇଛେ। ଏଦେ ଦେଖୁନ୍, କେଡ଼େ ସୁନ୍ଦର କରି କାଣା ଗୁଟେ ଅର୍ଗାନାଇଜ୍ କରୁଛନ୍ ବୋଧେ ଯେ, ଏଇଟା କାଣା ପୂଜା ପୂଜି ହେବା କାଏଁ ଯେ, ବହୁତ ସୁନ୍ଦର କରି ସଜଉଥିଲେ। ତ ଫ୍ରେଣ୍ଡସ୍, ଚାଲୁନ୍ ଯିମା ଆମେ ଇହାଦେ ମନ୍ଦିରକେ। ଦେଖୁନ୍, ମନ୍ଦିରର ସାମ୍ନାରେ ଏଇଟା ଭକ୍ତମାନେ ଫଟୋ ସୁଟ୍ ମାନେ କରୁଥିଲେ, ଭିଡ଼ିଓ ମାନେ ବନଉଥିଲେ, ସେଥିର୍ ଲାଗି ଟିକେ ଭିଡ଼ ଭାଡ଼ ଥିଲା, ଆମକୁ ଟିକେ ଅଟକିବାର ପଡ଼ଲା। ଆର୍ ମନ୍ଦିରର ସାମ୍ନାକେ ଦେଖିଲେ ତ ଫ୍ରେଣ୍ଡସ୍, ମନ ପୁରା ଶାନ୍ତି ହେଇଯିବା। ଦେଖୁନ୍, କେତେ ସୁନ୍ଦର ସଜା ହେଇଛେ। ଆଉ ସେନ ଫଟୋ ମାନେ ସମସ୍ତେ ହଉଥିଲେ, ଭିଡ଼ ଭାଡ଼ ଥିଲା ବୋଲିକରି ଆମେ ଟିକେ ବାହିର୍ ଅଟକି ଦେଲୁ ସେନ। ତାପରେ ମୋର୍ ଝିମାନଙ୍କୁ ବି ମୁଇଁ ଫଟୋ କଲି, ଆମେ ସଭେ ଫଟୋ ଫୁଟା ହେଲୁ। ତାପରେ ଆମେ ଟିକେ ବୁଲାବୁଲି କଲା ପରେ ଟିକେ ଖାଲି ହେଲି। ତାପରେ ରାଇଟ୍ ସାଇଡ଼୍ରେ ଦେଖୁନ୍, ତାଙ୍କର୍ ଅଫିସ୍ ଅଛେ, ଯେନ କି ସବୁ କିଛି ମ୍ୟାନେଜମେଣ୍ଟ କରସନ୍। ଆଉ ସେନ ଟୋକନ୍ ବି ମିଲସି, ଆର୍ ଆପଣ ଯଦି ପ୍ରସାଦ ଖାଇବାର୍ ଲାଗି ଚାହିଁବେ ବଏଲେ ସେନୁ ଟୋକନ୍ ଆନିକରି ଖାଇପାରବେ। ଟିକେ ଆଗକେ ଗଲେ ଜେଣ୍ଟସ୍ ଟଏଲେଟ୍, ଲେଡ଼ିଜ୍ ଟଏଲେଟ୍ ବି ସେ ସାଇଡ଼୍ରେ ଆପଣ ଆଗକେ ଟିକେ ବଢ଼ବେ ବଏଲେ ସେନ ପାଇଯିବେ। ତ ଫ୍ରେଣ୍ଡସ୍, ଆମେ ଦେଖଲୁ ଯେ ଭିଡ଼ ଭାଡ଼ ତ କେତେବେଲେ ନାଇଁ କମଲେ। ତାପରେ ଫାଇନାଲି ଆମେ ଭିତରକେ ଯିମା ନ ଇହାଦେ ବୋଲିକରି ଆମେ ଭାବିନେଲୁ। ତାପରେ ଦେଖୁନ୍, ମନ୍ଦିରରେ ତ ସବୁବେଲେ ଭିଡ଼ ଭାଡ଼ ରହେବେ ହିଁ ରହେବେ। ସକାଲ ଟାଇମଟା ଖାସ୍ କରି ବେଶୀ ଟିକେ ଭିଡ଼ ଭାଡ଼ ରହେସନ୍। ତାପରେ ଆମେ ଗଲୁ ମନ୍ଦିରର ଭିତରକେ। ଚାଲୁନ୍ ଯିମା ଇହାଦେ, ମୁଇଁ ଆପଣଙ୍କୁ ଶ୍ୟାମ ବାବାଙ୍କର ଦର୍ଶନ କରେଇ ଦଉଛେଁ ଆପଣଙ୍କୁ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଯେନ୍ଟା କି ଦେଖିଲେ ମନ ଗଦଗଦ ହେଇଯିବା। ଦେଖୁନ୍, ଆମେ ତ ଗଲୁ ଆଉ ଦର୍ଶନ କଲୁ, ସେନ ଘେ ବସଲୁ। ଭିତରେ ଯେନ୍ ମେଟେରିଆଲ୍ ଲାଗିଛେ ଫ୍ରେଣ୍ଡସ୍, ଦେଖିଲେ କି ପୁରା ସ୍ୱର୍ଗ ଦ୍ୱାର ଭଲିଆ ଲାଗୁଛେ। ଦେଖୁନ୍, ଯେନ୍ଟା କି ହୀରା ନୀଲା ମୋତି ମାଣିକ ସଜା ହେଇଛେ ଭଲିଆ। ଦିନ ବେଲେ ତ ଏନ୍ତା ଲାଗୁଛେ, କିନ୍ତୁ ରାତି କେନ୍ତା ଲାଗୁଥିବା, ଯେତେବେଲେ ସବୁଆଡ଼େ ଲାଇଟ୍ ଫାଇଟ୍ ଜଲୁଥିବା, ସେତେବେଲେ ତ ବହୁତ ସୁନ୍ଦର ଲାଗୁଥିବା। ଆଉ ଆପଣ ଥରେ ଯଦି ପାଖର୍ ଆନ୍ ବଏଲେ ତ ନିଶ୍ଚୟ ଯାଇକରି ଦର୍ଶନ କରି କରି ଆସୁନ୍। ଆଉ ଦୁରିଆର୍ ଆନ୍ ବଏଲେ ବି ଦିନ ବେଲେ ଗଲେ ବି କିଛି ସୌନ୍ଦର୍ଯ୍ୟର କିଛି କମି ନାଇଁନ। ଆର୍ ଆପଣ ଯାଇକରି ଥରେ ସିଓର ଶ୍ୟାମ ମନ୍ଦିରରୁ ବୁଲିକରି ଆସୁନ୍। ନିଜର ପରିବାର ସାଙ୍ଗେ ହିଁ ଯାଉନ୍। ପରିବାର ସାଙ୍ଗେ ଯେନ୍ ଖୁସି ଅଛେ ଫ୍ରେଣ୍ଡସ୍, ସେଟା ତ ବାହାରେ ଆମେ ଯେତେ ଟଙ୍କା ଖର୍ଚ୍ଚା କଲେ ବି ନାଇଁ ମିଲେ ଏକା। କାହିଁକି ନା ପରିବାର ହିଁ ଆମର୍ ସବୁ କିଛି ଏ। ଆଉ ପରିବାର ସାଙ୍ଗେ ହିଁ ଯେନିକେ ଯିମା, ସେଟା ହିଁ ଆମର୍ ଅସଲ ଖୁସି। ଆଉ ଦେଖୁନ୍, ଭିତରର ମନ୍ଦିରର ନଜାରା ତ କହେଲେ ହିଁ ନାଇଁ ସରେ। ଦେଖୁନ୍, ଯେତେ ଦେଖୁଥିଲେ ବି ପୁରା ବିଲକୁଲ ଦେଖୁଥାନ ଭଲିଆ ଲାଗୁଛେ। ଆଉ ଦେଖୁନ୍, ଭକ୍ତମାନେ ସବୁବେଲେ ସମାଗମ ତ ଲାଗି ରହିଛେନ। ମୁଇଁ ଆଉ ଥରେ ବାବାଙ୍କୁ ଦର୍ଶନ କରେଇଦେନି। ବାହାରେ ଆଉ କାଣା କାଣା ଅଛେ ଯେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, ଧ୍ୱଜା ଉଡୁଛେ ଯେ କେତେ ସୁନ୍ଦର ଲାଗୁଛେ। ଏଥିରେ ଦେଖୁନ୍, ଇଟା ନନ୍ଦୀ ବାବା ବସିଛନ୍। ନନ୍ଦୀ ବାବା ବସିଛନ୍ ମାନେ ନିଶ୍ଚିତ ସାମ୍ନାରେ ଶିବଙ୍କର ମନ୍ଦିର ହିଁ ଥିବା। ଆଉ ଏଦେ ଆମେ ଗଲୁ ଶିବଙ୍କର ଦର୍ଶନ କରବାର୍ ଲାଗି। ଦେଖୁନ୍, ଇଟା ଛୋଟିଆ ମନ୍ଦିରଟେ, ଆଉ ଇନ ସତ୍ କେ ସତ୍ ଭୋଲେ ବାବା ହିଁ ଇନ ପୂଜା ପାଉଛନ୍। ଦେଖୁନ୍, ଏ ତ ଭକ୍ତମାନେ ଏଇଟା ପୂଜା ପାନ୍ ଗୁରସ୍ ଢାଲୁଥିଲେ, ପୂଜା କରୁଥିଲେ, ସେଥିର୍ଲାଗି ଆମେ ଦୁରିଆରୁ ଦର୍ଶନ ଟିକେ କରିଦେଲୁ। ଆଉ ତାପରେ ଆମେ ପଳେଇ ଆସ୍ଲୁ। ତାପରେ ଦେଖୁନ୍, ଏଟା ଛୋଟ୍ ଛୋଟ୍ ଛୁଆମାନେ ବି କେତେ ବଢ଼ିଆ ଆନନ୍ଦ ନେଇକରି ମଜା ନେଇ ନେଇ ଖେଲୁଥିଲେ। ତାର୍ ସାଇଡ଼୍ରେ ଦେଖୁନ୍ ଫ୍ରେଣ୍ଡସ୍, ଏଟା ଅଛେ ଭୋଜନାଳୟ। ଲେଫ୍ଟ ସାଇଡ଼୍ ଟିକେ ଆଗକେ ଗଲେ ଆପଣମାନଙ୍କୁ ଟିକେ ଦେଖବାର୍ ଲାଗି ମିଲିଯିବା ଦୁଇଟା ଛୋଟ୍ ଛୋଟ୍ ମନ୍ଦିର୍। ତ ଚାଲୁନ୍, ଆମେ ଇହାଦେ ମନ୍ଦିର୍କେ ଯିମା ଆଉ ଦେଖମା କିଏ କିଏ ପୂଜା ପାଉଛନ୍ ଯେ। ଏଦେ ଆମେ ଭିତରକେ ପଶି ଆଇଲୁନ, ଆର୍ ଦେଖୁନ୍, ପୁରା ସେମ୍ ମେଟେରିଆଲ୍ ହିଁ ଲାଗିଛେ। ଆମେ ଯେନ୍ତା କି ସେ ମନ୍ଦିରରେ, ଶ୍ୟାମ ବାବାଙ୍କର ମନ୍ଦିରରେ ଦେଖିଥିନା, ସେନ୍ତା ହିଁ ସଜା ହେଇଛେ। ମସ୍ତ ପୁରା ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଛେ। ତାପରେ ଦେଖୁନ୍, ଇଟା ତ ଶେରାବାଲି ମା, ଶେରାବାଲି ମାଙ୍କୁ ମୁଇଁ ଆପଣଙ୍କୁ ଦର୍ଶନ କରି ଦଉଛେଁ। ଦେଖୁନ୍, ଏଟା ଶେରାବାଲି ମା ବସିଛନ୍ ଆଉ ଇନ ପୂଜା ପାଉଛନ୍। ଇଟା ହଉଛେ ଆମର୍ ବଜା ଇନଷ୍ଟ୍ରୁମେଣ୍ଟ। ତ ଚାଲୁନ୍ ଯିମା ଆଉ ଗୁଟେ ମନ୍ଦିର୍କେ। ତାପରେ ମନ୍ଦିର୍ ଭିତରକେ ଯାଉଁ, ଇନ କିଏ ପୂଜା ପାଉଛନ୍ ଯେ ଦେଖମା। ଦେଖୁନ୍, ଇଟା ଦିନ୍ ବେଲେ ଇଟା ଭଜନ କୀର୍ତ୍ତନ ଚାଲିଥିସି। ଇନ ବି ବହୁତ୍ ବଢ଼ିଆ ସଜା ହେଇଛେ। ଆଉ ଫ୍ୟାନ୍‌ର ବି ସୁବିଧା ଅଛେ। ଇନ ବସିକରି ଇଟା ନାମ କୀର୍ତ୍ତନ କରୁଥିସନ୍। ଦେଖୁନ୍, କେତେ ସୁନ୍ଦର ଲାଗୁଛନ୍, ରାଧେଶ୍ୟାମ ଅଛନ୍ ଏଇ ଜାଗାରେ। ଆଉ ରାଧାଙ୍କର ସାଙ୍ଗେ ଯୁଗଲ ମୂର୍ତ୍ତି ଇଟା ପୂଜା ପାଉଛନ୍। ଦେଖୁନ୍, ଆପଣଙ୍କୁ ମୁଇଁ ଦେଖେଇଦେଲି, ଆପଣ ଟିକେ ଦର୍ଶନ କରି ପକଉନ୍। ଦେଖୁନ୍, ଦେଖିଦେଲେ ପୁରା କେତେ ସୁନ୍ଦର ଲାଗୁଛେ। ତ ଫ୍ରେଣ୍ଡସ୍, ଚାଲୁନ୍ ଇହାଦେ ଆମେ ତ ଦର୍ଶନ କରି ସାରଲୁନ, ଏବେ ଚାଲୁନ୍ ଯିମା ଇହାଦେ ଆମେ ବାହାରକେ। ବାହାରକେ ବାହାରଲା ବେଲକେ ଫ୍ରେଣ୍ଡ ଦେଖୁନ୍, ଇ ଜାଗାରେ ଇଟା ପ୍ରସାଦ ଦେସନ୍। ପ୍ରସାଦ ଦେଖୁନ୍, ଆମେ ଇଟା ପ୍ରସାଦ ଛିନଲୁ, ଆଉ ଆମେ ଇହାଦେ ଦେଖୁନ୍, ଇଟା ବୁନ୍ଦିର ପ୍ରସାଦ ଦେଇଛନ୍। ପ୍ରସାଦ ଟିକେ ଖାଇଦେମା, ଆଉ ତାପରେ ଆମେ ଇହାଦେ ବାହାରମାନ। ଷ୍ଟାର୍ଟିଂରେ ମୁଇଁ ଗୁଟେ ଜିନିଷ୍ ଦେଖାବାର୍ ଲାଗି ଆପଣମାନଙ୍କୁ ଭୁଲି ଯାଇଥିଲି। ଆର୍ ଦେଖୁନ୍ ଫ୍ରେଣ୍ଡସ୍, ଇଟା ଦିବାରରେ କେତେ ସୁନ୍ଦର କରି ସଜା ହେଇଛେ, ସିନ୍ ସିନେରୀ ସଜା ହେଇଛେ, ଆଉ ନ୍ୟାଚୁରାଲ୍ ଫୁଲ୍‌ରେ ହିଁ ସଜା ହେଇଛେ। ଦେଖୁନ୍, ନ୍ୟାଚୁରାଲ୍ ଗାମଲା ମାନକେ ନ୍ୟାଚୁରାଲ୍ ଫୁଲ୍ ଇଟା ସଜା ହେଇଛେ, ଆଉ କେତେ ସୁନ୍ଦର ଲାଗୁଛେ, ଯେନ୍ଟା କି ଆମେ ଆଇଲେ କି ପହେଲା ହିଁ ସେଟା ଦେଖବାର୍ ଲାଗି ପାଏମା। ମୁଇଁ ତ ଶ୍ୟାମ ବାବାଙ୍କର ଆପଣମାନଙ୍କୁ ଦର୍ଶନ କରେଇଦେଲି, ଆଉ ଇହାଦେ ଆମେ ଜଷ୍ଟ ବାହାରୁଛୁ ନା ଇହାଦେ ନଲିଚୁଆଁ ଲାଗି। ନେକ୍ସଟ ବ୍ଲଗ୍‌ରେ ଆପଣମାନେ ଆମେ ନଲିଚୁଆଁରେ କେତେ ଏନ୍ଜୟ କଲୁ ଯେ ଦେଖବାର୍ ଲାଗି ପାଏବେ। ଆଉ ଭିଡ଼ିଓ ପସନ୍ଦ ଲାଗଲା ବୋଇଲେ ଫ୍ରେଣ୍ଡସ୍, ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ଆଉ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ବୋଇଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ଟିକେ ସେୟାର କରିଦେବେ। ଆଜିର ଇ ବ୍ଲଗ୍‌ଟା ମୁଇଁ ଇନ ଏଣ୍ଡ କରୁଛେନ ଫ୍ରେଣ୍ଡ। ସେତେବେଲ୍ ତକ୍ ମତେ ବିଦାୟ ଦଉନ୍, ରହୁଛେନ, ବାଏ ବାଏ।